ସୋ ଅଲ୍ ରାଇଟ୍ ଫ୍ରେଣ୍ଡ, କେନ୍ତା ଅଛ ସମସ୍ତେ? ଉମେଦ କରୁଛେଁ ଭଲ୍ ଥିବ। ସୋ ତୁମର ଭାଇନା ମୁନା ଯେ ଶିବା, ତୁମେ ଦେଖୁଛ SB ରୋଷ୍ଟର। ତ ଭାଇ, ଆଜିର ଭିଡ଼ିଓଟା ବହୁତ ମସଲାଦାର ହେବା ବୋଲି ମୁଇଁ ଆଶା କରୁଛେଁ। ବହୁତ ଇଚ୍ଛା, ଗୁଟେ ଉମେଦଟେ ଅଛେ କି ଆଜ୍ ତମକେ ବହୁତ ମୁଇଁ ଏଣ୍ଟରଟେନମେଣ୍ଟ ଦେବି। କାଏଁ ବୋଇଲେ ମୋର୍ ଯେନ୍ ନେକ୍ସଟ ଭିଡ଼ିଓ ଥିଲା, ଇନଷ୍ଟାଗ୍ରାମ ରିଲ୍ସର ଯେନ୍ ରୋଷ୍ଟ ଭିଡ଼ିଓ ଥିଲା, ସେଟା ତୁମେ ବହୁତ ପ୍ୟାର ଦେଇଛ। ଯଦି ସେ ଭିଡ଼ିଓକେ ଏଖେନ୍ ଯାକ ନିହା ଦିଅ ତ ଉପରେ ଲିଙ୍କ ଦେଇ ଦଉଛେଁ, ସେନେ ଯାଇକରି ଦେଖି ପକ। ଆଉ ଆଜ୍ ଭିଡ଼ିଓକେ ଚલો ଷ୍ଟାର୍ଟ କରମା ବିନା ବେଶୀ ବକ୍ ବକ୍ କରିକିନା। ବଟ୍ ମୁଇଁ ଫାର୍ଷ୍ଟ ତୁମକେ ଗୁଟେ କଥା କହେବାର୍ କେ ଚାହୁଁଛେଁ କି ତୁମେ ଯଦି ଏଖେନ୍ ଯାକ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ତ ଭାଇମାନେ ଯାଇକରି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ। ଆଉ ହଁ, ବେଲ୍ ଆଇକନ୍କେ ଦବେଇ ଦିଅ। ବେଲ୍ ଆଇକନ୍କେ ଦବାଲା ବାଦ ଗୁଟେ ଲାଇକ୍ଟେ ମାରିଦେବ, କାଏଁ ଯେ ତୁମର ଗୁଟେ ଲାଇକ୍ରେ ଆମକେ ବହୁତ ମୋଟିଭେସନ୍ ମିଲସି। ତୁମର ଗୁଟେ ଲାଇକ୍ ଦେଖିନା ଆମକେ ଭିଡ଼ିଓ ବନାବାର୍ ଲାଗି ଆଉ ମନ୍ ଲାଗ୍ସି। ତ ଚલો ବେଶୀ ବିନା ବକ୍ ବକ୍ କରିକିନା ଭିଡ଼ିଓ କର୍ମା ଷ୍ଟାର୍ଟ। ତ ଚାଲ ବେଶୀ ନି କରୁଁ, ଭିଡ଼ିଓକେ ଷ୍ଟାର୍ଟ କରମା, ବେଶୀ ଲମ୍ବା ନି କରୁଁ। ତ ଆଏଜ୍ କାହାରିର୍ ବି ରୋଷ୍ଟ ଭିଡ଼ିଓ କରବାର୍ ନ, କାହାରିର୍ ରୋଷ୍ଟ କରବାର୍ ନ, ଆଏଜ୍ ଛୁଟିଆ ପ୍ରାଙ୍କ କଲ୍ଟେ କରବାର୍ ଅଛେ, ମୋର୍ ସାଙ୍ଗେ ହିଁ କରବାର୍ ଅଛେ, ବଟ୍ ଗୁଟେ ୟୁନିକ୍ ତରିକାରେ କର୍ମା। ତ କାଣା, ରେଡ଼ି ଅଛ ଭିଡ଼ିଓ ଦେଖବାର୍ ଲାଗି? अरे, कहना क्या चाहते हो? ତ ମୋର୍ ପାଖେ ଅଛେ ମୋବାଇଲ୍, ମୁଇଁ ଲଗାବି ମୋର୍ ସାଙ୍ଗକେ ଫୋନ୍। ତ ମୁଇଁ ତାଙ୍କେ ଗୁଟେ ଲେଡ଼ିଜ୍ ଭଏସ୍ରେ କଥା ଲାଗି ମୁଇଁ, ତ ସେ ମତେ ଚିହ୍ନି ପାରବା କି ନାଇଁ, ସେଟା ଖାଲି ଦେଖମା, ଆଉ ତାର୍ ରିଆକ୍ସନ୍କେ ଆମେ କ୍ୟାପଚର୍ କର୍ମା। ତ ଚାଲ ବେଶୀ ବିନା ବକ୍ ବକ୍ କରିକିନା ଆମେ ତାଙ୍କେ କଲ୍ ଲଗାମା। ତ ମୁଇଁ ଉଠାଲି ମୋବାଇଲ୍, ଲଗାଲି ତାର୍ ନମ୍ବର, ଆଉ ତାଙ୍କେ କଲ୍। Namaskar. The new year brings a fresh ray of hope in the form of COVID-19 vaccine. The vaccines made in India are totally safe, effective. Hello. Hello. କେନ ଅଛ? କିଏ? ହ୍ୟାଲୋ। କିଏ କହୁଛ? ଚିହ୍ନି ନି ପାରଲ କାଁ? ହ୍ୟାଲୋ। ହ୍ୟାଲୋ। କିଏ କହୁଥିଲ? ଆରେ ମୁଇଁ କହୁଥିଲି, ଚିହ୍ନି ନି ପାରଲ କାଁ? କିଏ? ମୁଇଁ ଏ ପୂଜା, ପୂଜା। କେନ? ପାଚରି ଦେଲ ମତେ। କେନର୍ ପୂଜା ଯେ? ଆରେ ମୁଇଁ ଏ ଗୋ, ତମେ ମତେ ପ୍ୟାର ସେ ପୂଜା ଡାକୁଥିଲ କାଁ ଯେ, ପାସରି ଦେଲ? କେନର୍ ପୂଜା, ଜଲଦି କହ, କେନର ଯେ? ଆରେ ମୁଁ, ଆଚ୍ଛା, ଆଇଜି ପାର୍କ ଯାଇଥିଲା ସାଙ୍ଗେ ଯେ, ୟାଦ ନି କରୁଛ? ଗୁଟେ ଆଇସ୍କ୍ରିମ୍ ସାଙ୍ଗେ ଖାଉଥିଲା ମିଶିକିନା ଯେ, ପାସରି ଦେଲ? ମନେ ନି ପଡ଼ବାର୍ କେନ ପୂଜା ଯେ, କେନର, ଗାଁ ନାଁଟା କହ ତ। ମତେ ପରେ ତୁମେ ତୁମର କଲଜାନେ ରଖିଥିଲ ଗୋ, ଏତେ ଜଲଦି ପାସରି ଦେଲ? 2 ମାସ ଫୋନ୍ ନି କଲି ଯେ ପାସରି ଦେଲ ଧନ ମତେ। କେନର ଯେ କହ ତ। ମୁଇଁ ତମର ଦିଲ ଭିତରର ପୂଜା ଏ ଗୋ। ହ୍ୟାଲୋ। ହ୍ୟାଲୋ। ମୁଇଁ ତମର ଦିଲ ଭିତରର ପୂଜା ଏ। ଆଚ୍ଛା, ଶୁନ ତ। ହ୍ୟାଲୋ। ଦିଲ ଭିତରର, ମୁଇଁ ନି ଚିହ୍ନି, କେନର ଯେ। ଆଚ୍ଛା, କେବେ ଭେଟ୍ ହେବ ମୋର୍ ସାଙ୍ଗେ କହ ତ? ମତେ ତମକେ ବହୁତ ଦେଖି କାଜେ ମନ ଲାଗୁଛେ। କାଣା କହ? ତମର୍ ସାଙ୍ଗେ କେବେ ମୋର୍ ସାଙ୍ଗେ ଭେଟ୍ ହେବ? ତମକେ ଦେଖି କାଜେ ମତେ ବହୁତ ମନ ଲାଗୁଛେ ଗୋ। ମକେ ତ ମନ୍ ନି ଲାଗବାର୍, କେନର୍ ପୂଜା ଅଛେ, ଠିକ୍ ଅଛି। ବୋଇଲେ ମତେ ମନ୍ ଲାଗୁଛେ ଗୋ, ଭେଟ୍ ହୁଅ ନା ପ୍ଲିଜ୍। ପ୍ଲିଜ୍, ପ୍ଲିଜ୍ ଗୋ, ଧନ ଗୋ, ଭେଟ୍ ହୁଅ ଗୋ, ତମକେ ପ୍ଲିଜ୍ ମତେ ଦେଖି କାଜେ ମନ୍ ଲାଗୁଛେ ଗୋ। କି ମତେ ପାସରି ଦେଲ ତମେ? ତମକେ 2 ମାସ ଫୋନ୍ ନି କଲି ଯେ ପାସରି ଦେଲ ଗୋ ଧନ ତୁମେ ମତେ। ହ୍ୟାଲୋ। ହ୍ୟାଲୋ। ପାସରି ଦେଲ କି ଗୋ? କେନର୍ ପୂଜା ଯେ ମୁଇଁ ଜାନି ନି ପାରବାର୍, ତମେ କେନର କାଣା ଅଟା ମୁଇଁ ତ ଜାନିନି, ହେଲେ କେନ୍ତା ଭେଟ୍ ହେବି ତମର ସାଙ୍ଗେ? କେନର ଆଉ କାଣା ଯେ କହବାର୍ ଯେ କହ, ନିଲେ ଫୋନ୍ କାଟ, ଡିଷ୍ଟର୍ବ ନି କର। ଆଚ୍ଛା ଧନ ଗୋ, ଶୁନ ତ, ଶୁନ ତ। ହ୍ୟାଲୋ। କାଟ, କାଟ, ଫୋନ୍ କାଟ। ହ୍ୟାଲୋ, ଶୁନ ନା, ଶୁନ ନା, ହ୍ୟାଲୋ। ତ ଭାଇମାନେ, ଭିଡ଼ିଓ ତ ଦେଖଲ ତମେ ଯେନ୍ଟା ବି ଦେଖଲ, ଲେକିନ୍ ଫୋନ୍ କାଟଲା ବାଦ ଆଉ ଥରେ ଫୋନ୍ କଲେ ସେ ମତେ ଯେନ୍ ପ୍ରକାର ହୁଡ଼ା କୁଦାରେ ଦେଇଛେ ନା, ସେଟା ଖାଲି ମନ୍ ଜାନୁଛେ, ମୋର୍ ସବୁ ପଲେଇ ଯାଇଛେନ। ତ ଭାଇ, ଆଜିର୍ ଭିଡ଼ିଓ ବହୁତ ମେହନତ କରିଛେ, ଏଟା କିଛି ସ୍କ୍ରିପ୍ଟ ନି ଥାଇ ଭାଇ, ମୁଇଁ ନିଜେ ପର୍ସନାଲି ମୁଇଁ ଫୋନ୍ କରିଥିଲି, ମୁଇଁ ଅଲଗା ଜଣଙ୍କର ନମ୍ବରରେ ଫୋନ୍ କରିଥିଲି, ଆଉ ଯେନ୍ ରିଆକ୍ସନ୍ଟା ତାର୍ ଥିଲା, ସେଟା ମୁଇଁ ତମକେ ଦେଖେଇ ନାଇଁ ପାରେ, କାଏଁ ବଏଲେ ବହୁତ ପ୍ରକାର ସେ ବକିଦେଲା, ମାନେ ବହୁତ ପ୍ରକାର କୁଡ଼ା କୁଦାଟେ ମତେ କରିଦେଲା, ତ ସେଥିର୍ଲାଗି ମୁଇଁ ତମକେ ପୁରା ଭିଡିଓଟା ଦେଇ ନାଇଁ ପାରଲି। ବଟ୍ ଇ ଭିଡିଓଟା ତମକେ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହ। ଆଉ ମୁଇଁ ବହୁତ ଜଲ୍ଦି ଗୁଟେ ରୋଷ୍ଟ ଭିଡିଓଟେ ନେଇକରି ଆଉଛେଁ, ତବ ତକ୍ ଟିକେ ୱେଟ୍ କର। ଆଉ ଲାଷ୍ଟରେ ମୁଇଁ ଗୁଟେ ଜିନିଷଟେ କହେବାର୍କେ ଚାହୁଁଛେଁ। कैसा लगा मेरा मजाक? खत्म। बाय बाय, टाटा, गुड बाय, गया।